ଦେଖୁଛନ୍ ଆପଣମାନେ, ଯେନ୍ଟା କି ଆମେ ଏବେ ପହଞ୍ଚି ସାରିଛୁ ମା ଯୋଗମାୟା ଶକ୍ତିପୀଠ, ଯେନ୍ଟା କି ହେଉଛି ଏଇଟା ଆମର ଗୁର୍ଜିମୁଡାଟା। ଆଉ ଦେଖିପାରୁଛୁ ସିଆଡ଼େ ଯେନ୍ଟା କି ବୋର୍ଡଟା ବି ଲାଗିଛେ। ତ ଫାଇନାଲି ଆମେ ପହଞ୍ଚି ସାରିଛୁ। ଏବେ ଯେନ୍ଟା କି ଆମେ ଆପଣମାନଙ୍କୁ ସବୁ ଭିତରକେ ଯାଇକରି ଦେଖାମୁ। ତ ଆପଣମାନେ ଦେଖିପାରୁଥିବେ ବହୁତ ବଢ଼ିଆ ଜାଗା ଇନୁ ଯେନ୍ଟା କି ବୋଲବମ୍ ଚାଲିଛେ। ଆପଣମାନେ ଜାଣିଛନ୍ ଏଇଟା ଶ୍ରାବଣ ମାସର 3 ନମ୍ବର ସୋମବାର ଅଛେ, ଆଉ ଇନୁ ଯେନ୍ଟା କି ବହୁତ କିଛି ଅଛେ। ତ ଚାଲୁନ୍, ଆମେ ଫାଇନାଲି ଆପଣମାନଙ୍କୁ ଭିତରକେ ଯାଇକରି ସବୁ ଦେଖାମୁ, ଯାହା ବି ଅଛେ ଆପଣମାନଙ୍କୁ ସବୁ ଦେଖଉଛୁ। ତ ଦେଖୁନ୍, ବହୁତ ମଜା ଲାଗ୍ସି, ବହୁତ ଲୋକ ବି ଇ ଜାଗାରେ ଭିଡ଼ ହେସନ୍। ଆଉ ଦେଖିପାରୁଥିବେ ଚାରିଆଡ଼େ ଯେନ୍ଟା କି ପୁରା ଗାଡ଼ି ମଟର ସବୁ ଲୋକ କେତେ ନି କେତେ ବି ଆଇଛନ୍। ତ ଚାଲୁନ୍, ଆମେ ଫାଇନାଲି ଆପଣମାନଙ୍କୁ ଦେଖଉଛୁ ଭିତରକେ ଯାଇକରି। ତେଣୁ ଯାହା ବି ଅଛେ ଆପଣମାନଙ୍କୁ ଆମେ ସବୁ ଦେଖଉଛୁ। ଭିତରେ ମହାଦେବ ମନ୍ଦିରଟା ଅଛେ, ଆଉ ମହାଦେବ ମନ୍ଦିରଟା ବି ଆମେ ଆପଣମାନଙ୍କୁ ସବୁ ଦେଖାତିଲ୍ ଯାଉଛୁ। ତ ଚାଲୁନ୍, ଭିତରକେ ଯିମା, ସବୁ ଆପଣମାନଙ୍କୁ ଆମେ ଦେଖାତିଲ୍ ଯିମା। ତ ଯେନ୍ଟା ବି ଅଛେ ଆପଣମାନେ ନିହାତି ଭାବେ ସବୁ ଦେଖିପାରବେ। ଚାଲୁନ୍ ଦେଖୁନ୍, ଯେନ୍ଟା କି ଆପଣମାନେ ଦେଖିପାରୁଥିବେ କେତେ ନି କେତେ ଲୋକମାନେ ବି ଏ ଜାଗାରେ ଭିଡ଼ ଅଛନ୍। ଏଇଟା ଯେନ୍ଟା କି ମେନ୍ ଗେଟ୍ଟା ପାର ହେଇସାରିଛୁ, ଆଉ ମେନ୍ ଗେଟ୍ରୁ ଆପଣମାନଙ୍କୁ ଆମେ ସବୁ ଦେଖଉଛୁ। ଚାଲୁନ୍, ତ ଦେଖିପାରୁଥିବେ ଏଇଟା ଯେନ୍ଟା କି ବହୁତ ସୁନ୍ଦର ଜାଗାଟେ। ଦେଖିପାରୁଥିବେ ଚାରିଆଡ଼େ ଦୋକାନ ବଜାର ବି ଲାଗିଛେ। ତ ଦେଖୁନ୍, ଚାରିଆଡ଼େ ପୁରା ଦେଖିପାରୁଥିବେ ଦୋକାନ ବଜାରଟା ବି ଲାଗିଛେ। ତ ଇନ ବହୁତ ବି ଲୋକମାନେ ବି ଭିଡ଼ ହେସନ୍, ଆପଣମାନେ ଦେଖିପାରୁଥିବେ ବି। ଆଉ ଆପଣମାନେ ଦେଖିପାରୁଛନ୍ ଆପଣମାନେ, ଯେନ୍ଟା କି ଆମେ ଏବେ ଗୁର୍ଜିମୁଡାର ଯେନ୍ ଶିବ ମନ୍ଦିରଟା ଅଛେ, ମା ଯୋଗମାୟା ଶକ୍ତିପୀଠ, ଫାଇନାଲି ପହଞ୍ଚି ସାରିଛୁ। ଆଉ ଆପଣମାନେ ଦେଖିପାରୁଥିବେ ଏଇ ଜାଗାରେ ବୋଲବମର ସୋମବାର ଜାଣିଥିବେ 3 ନମ୍ବର ଚାଲିଛେ। ଆଉ ଲୋକ କେତେ ନି କେତେ ପ୍ରବଳ ଭିଡ଼ ଆପଣମାନେ ଦେଖିପାରୁଛନ୍। କେତେ ନି କେତେ ଲୋକମାନେ ପୁରା ଯେନ୍ଟା କି ଲାଇନ୍ ଲାଗି କରି ବି ଅଛନ୍। ଆପଣମାନେ ଦେଖିପାରୁଛନ୍ ବୋଲବମ ଭକ୍ତମାନେ ବି ଚାରିଆଡ଼େ। ଆଉ ବହୁତରୁ ବହୁତ ମଜା ଲାଗ୍ସି ଏ ଜାଗାରେ। ଆପଣମାନେ ଦେଖୁଛନ୍, ବହୁତ ବଢ଼ିଆ ସିନ୍ ମାନେ ବି ଅଛେ, ଦେଖିପାରୁଛନ୍, ଯେନ୍ଟା କି ମାନେ ବର୍ଡର ମାନଟା ବି ଅଛେ ଆଉ ଯେନ୍ଟା କି ଭିତରଟା ଅଛେ। ତ ଆମେ ଆପଣମାନଙ୍କୁ ଭିତରକେ ଯାଇକରି ବି ଦେଖାମୁ। ଏବେ ଯେନ୍ଟା କି ବାହାରେ ଦେଖେଇ ଦଉଛୁ, ଆଉ ଆପଣମାନଙ୍କୁ ଭିତରେ ଗଲା ପରେ ସବୁ ଦେଖାମୁ। ବହୁତ ବଢ଼ିଆ ମନ୍ଦିର ମାନେ ଅଛେ ଏ ଜାଗାରେ। ଆପଣମାନେ ଖାଲି ଭିଡିଓରେ ଲାଗି କରି ରହିଥାନ୍। ଆଉ ଆପଣମାନେ ଦେଖବେ ଏନ୍ତା ସିନ୍ ମାନେ ଅଛେ, ଆପଣମାନେ କେନ୍ସି ଜାଗାରେ ବି ଦେଖି ନାଇଁ ଥିବେ, ଯେନ୍ଟା କି ବହୁତରୁ ବହୁତ ବଢ଼ିଆ ଜାଗା ମାନେ ଅଛେ, ବହୁତରୁ ବହୁତ ବଢ଼ିଆ ମୂର୍ତ୍ତି ମାନେ ବି ଅଛେ। ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଲୋକମାନେ ସେଲଫି ବି ନଉଛନ୍, କେତେ ମଜା ଲାଗୁଥିସି। ପୁରା ସେଫ୍ଟିରେ ପୁରା ବହୁତରୁ ବହୁତ ମଜା ଲାଗୁଥିସି। ଆପଣମାନେ ତ ଦେଖିପାରୁଛନ୍ ଯେନ୍ଟା କି ଚାରିଆଡ଼େ ପୁରା ଲୋକମାନେ ବି ଲାଇନରେ ପୁରା ଛିଡ଼ା ହେଇକରି ଅଛନ୍। ତ ଆପଣମାନେ ଦେଖିପାରୁଥିବେ ବି, ଯାହା ବି ଅଛେ ଭିତରକେ ଯାଇକରି ଆମେ ଆପଣମାନଙ୍କୁ ସବୁ ଫାଇନାଲି ଟୋଟାଲି ଦେଖାମୁ। ତ ଏବେ ଯେନ୍ଟା କି ଦେଖିପାରୁଛନ୍ ଆମେ ମନ୍ଦିର ବାହାରେ ଆକ୍ଚୁଆଲି ଫାଇନାଲି ଅଛୁ। ତ ମନ୍ଦିର ଭିତରକେ ନାଇଁ ଯିବା, ମନ୍ଦିର ଭିତରକେ ଯେତେବେଳେ ଯିମା ଆମେ ଆପଣମାନଙ୍କୁ ଟୋଟାଲି ଯେନ୍ଟା କି ମନ୍ଦିର ଭିତରର ସିନ୍ଟା ସବୁ ଟୋଟାଲି ଦେଖେଇଦେମା। ତ ଦେଖିପାରୁଛନ୍ ଯେନ୍ଟା କି ବହୁତ ବଢ଼ିଆ ଯେନ୍ଟା କି ଜାଗାଟା ବି ଅଛେ, ଏଇ ଜାଗାରେ ଆପଣମାନେ ଦେଖିପାରୁଥିବେ ବହୁତରୁ ବହୁତ ବଢ଼ିଆ ଜାଗାଟା ଅଛେ। ଫାଇନାଲି ଆପଣମାନେ ଦେଖୁଛନ୍ ଏଇଟା ଯେନ୍ଟା କି ମନ୍ଦିର ଭିତର ଦୃଶ୍ୟଟାକୁ। ଆପଣମାନେ ଦେଖିପାରୁଥିବେ ଲୋକମାନେ ଯେନ୍ଟା କି ଧାଡ଼ିରେ ଛିଡ଼ା ହେଇକରି ପୁରା ପୂଜା କରୁଛନ୍। ଦେଖୁଛନ୍ ତ ବୋଲବମ୍ ଭକ୍ତମାନେ ବି ଅଛନ୍, ସାଦା ଭକ୍ତମାନେ ବି ଅଛନ୍। ଆପଣମାନେ ତ ନିହାତି ଭାବେ ଦେଖିପାରୁଥିବେ କେତେ ନି କେତେ ସୁନ୍ଦରଟା ବି ଲାଗୁଛେ ଦେଖବାର୍ ଲାଗି। ଦେଖୁନ୍, ଏଇଟା ଯେନ୍ଟା କି ମନ୍ଦିର ମାନେ ଏତେ ସୁନ୍ଦର ଲାଗୁଛେ, ଆପଣମାନେ ତ ଦେଖିପାରୁଥିବେ ବି। ତ ଯେନ୍ ମାନେ ବି ଆସବାର୍ ଲାଗି ଚାହୁଁଛନ୍, ଆଉ ବି ତ ଯେନ୍ଟା କି ସୋମବାରଟା ବାକି ଅଛେ, ଆପଣମାନେ ଆସିକରି ଦେଖିପାରବେ। ଆଉ ଏଇଟା ଯେନ୍ଟା କି ଯାହା ବି ମନ୍ଦିର ଅଛେ, ଦେବୀ ମନ୍ଦିର ମାନେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ। ଚାଲୁନ୍, ଗୁଟେ ଗୁଟେ ସବୁ ଆପଣମାନଙ୍କୁ ଦେଖଉଛେ। ଦେଖୁନ୍, ଯେନ୍ଟା ଏଇଟା ଆପଣମାନେ ଦେଖିପାରୁଛନ୍, ଏଇଟା ଯେନ୍ଟା କି ଜେନା ଦେବା ଲେଖା ହେଇଛେ, ଆଉ ଏଇଟା ଦେବା ଦେବୀ ମାନଙ୍କର ମନ୍ଦିରଟା ଅଛେ, ଏଇଟା ଜେନା ଦେବା ମନ୍ଦିର ଅଛେ। ଆଉ ତାରପରେ ଦେଖିବେ ଏଇଟା ଯେନ୍ଟା କି ଶ୍ରୀ ଚଣ୍ଡ ଭୈରବ ମନ୍ଦିରଟା ଅଛେ, ଆପଣମାନେ ଦେଖିପାରୁଥିବେ। ଯେନ୍ଟା କି ଦେଖୁନ୍ ମୂର୍ତ୍ତିଟା ବି ଅଛେ, ଶ୍ରୀ ଚଣ୍ଡ ଭୈରବ ଅଛେ। ତାରପରେ ଏଇଟା ଯେନ୍ଟା କି ଦୁଲାଟା ବି ଅଛେ, ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଦେବୀ ଦେବତାର ଯେନ୍ ଦୁଲା ଦୁଲସନ୍, ସେ ଦୁଲାଟା ବି ଅଛେ। ଦେଖୁନ୍, ଯେନ୍ଟା କି ଦେଖିପାରୁଥିବେ, ଏଇଟା ସବୁ ଧାଡ଼ିରେ ପୁରା ଛିଡ଼ା ହେଇକରି ଯାଉଛନ୍ ପୂଜା କରବାର୍ ଲାଗି। ଆପଣମାନେ ଦେଖିପାରୁଥିବେ, ଲୋକଟା ବି ବହୁତ ଭିଡ଼। ଯେନ୍ଟା କି ଦେଖିପାରୁଥିବେ, ଏଇଟା ମନ୍ଦିରଟା ଅଛେ, ଏଇଟା ଯେନ୍ଟା କି ହନୁମାନ ମନ୍ଦିରଟା ଅଛେ। ଆଉ ଏଇଟା ଯୋଗମାୟା ଶକ୍ତିପୀଠ ମନ୍ଦିର, ଆଉ ଯେନ୍ଟା କି ଯେନ୍ ମହାଦେବ ମନ୍ଦିରଟା ଅଛେ, ସେ ମହାଦେବ ମନ୍ଦିରଟା ହଉଛି ସେଟା। ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଏଇଟା ଛିଡ଼ା ହେଇକରି ଲାଇନରେ ପୁରା ଲୋକମାନେ ପୁରା ବାହାରୁ ଲାଇନ ଲାଗିଛନ୍। ଏଇଟା ଯେନ୍ଟା କି ମନ୍ଦିର ଭିତରର ଲାଇନଟା ଅଛେ, ଆପଣମାନେ ଦେଖିପାରୁଛନ୍, ପୁରା ଛିଡ଼ା ହେଇ ସାରିଛନ୍। ଆଉ ଦେଖୁନ୍, ବହୁତରୁ ବହୁତ ଭିଡ଼ ଅଛନ୍ ଏଇ ଜାଗାରେ। ଦେଖିପାରୁଥିବେ ଆପଣମାନେ, କେତେ ନି କେତେ ଲୋକମାନେ ବି ପୁରା ଭିଡ଼ ଅଛନ୍। ଦେଖୁନ୍, ଏଇଟା ଯେନ୍ଟା କି ଦେବୀ ମନ୍ଦିର ମାନେ ବି ଅଛେ, ଆପଣମାନେ ଦେଖିପାରୁଛନ୍, ବହୁତ ଦେବୀ ମନ୍ଦିର ମାନେ ବି ଅଛେ। ଆଉ ଇନ ଆକ୍ଚୁଆଲି ବହୁତରୁ ବହୁତ ମଜା ଲାଗ୍ସି। ଏଇଟା ପାର୍କ ମାନେ ବି ଅଛେ, ଆପଣମାନଙ୍କୁ ଆଉ ଯେନ୍ଟା କି ବାକି ଅଛେ, ଆପଣମାନଙ୍କୁ ଆମେ ସବୁ ଦେଖାମୁ। ଲୋକମାନେ ପୁରା ଛିଡ଼ା ହେଇକରି, ଆଉ ଏଇଟା ଯେନ୍ଟା କି ଗୁଟେ ଅଛେ, ଦେଖୁନ୍, ଅଖଣ୍ଡ ଜ୍ୟୋତିଟା, ଏଇଟା ପୁରା ଦିନ ରାତ 24 ଘଣ୍ଟା ଜଲୁଥିସି। ଆପଣମାନେ ଦେଖି ବି ପାରୁଥିବେ, ଯେନ୍ଟା କି ଦେଖୁନ୍, ଅଖଣ୍ଡ ଜ୍ୟୋତିଟା ବି ଅଛେ। ତ ଦେଖୁନ୍, ଏଇଟା ଯେନ୍ଟା କି ଅଖଣ୍ଡ ଜ୍ୟୋତିଟା ଅଛେ, ହେଲା। ଏନ୍ତା ଲାଇନ ଲାଗି କରି ସମସ୍ତେ ପୁରା ବୋଲବମରେ ଏତେ ଭିଡ଼ ଯେ ନାଇଁ କହନ୍, ପୁରା ଯାହାକେ ଯେତେ ଭିଡ଼ ଅଛନ୍ ଲୋକମାନେ। ଆପଣମାନେ ତ ଦେଖିପାରୁଥିବେ, ଯେନ୍ଟା କି ମନ୍ଦିରଟା ଅଛେ, ଆଉ ଯେନ୍ଟା ଏଇଟା ହଉଛେ ସେ ମେନ୍ ମନ୍ଦିରଟା ଅଛେ। ଆଉ ମେନ୍ ମନ୍ଦିରରେ ଆପଣମାନେ ଦେଖିପାରୁଥିବେ ଲୋକମାନେ ଭିଡ଼ ଅଛନ୍। ଇନ ଯେନ୍ଟା କି ହନୁମାନ ମନ୍ଦିରଟା ଅଛେ, ଆପଣମାନେ ଦେଖିପାରୁଥିବେ ହନୁମାନ ମନ୍ଦିରଟା, ଲୋକମାନେ ବି ପୂଜା କରୁଛନ୍। ଆଉ ଦେଖୁନ୍, ଏଇଟା ଯେନ୍ଟା କି ଅଛେ ମେନ୍ ମନ୍ଦିରଟା, ଆପଣମାନେ ଦେଖୁଛନ୍, ଏଇଟା ଯେନ୍ଟା କି ଧୂପ ଅଗରବତୀ ଯାହା ବି ଦଉଛନ୍, ଏଇଟା ସବୁ ମେନ୍ ମନ୍ଦିରଟା ଅଛେ। ଏଇଟା ହଉଛେ ସେ ମହାଦେବ ମନ୍ଦିରଟା, ଏଇ ମନ୍ଦିରକେ ଯାଇକରି ଲୋକମାନେ ପୂଜା କରୁଛନ୍। ଚାଲୁନ୍, ଏଇଟା ମନ୍ଦିର ଭିତର ଦୃଶ୍ୟଟା ଥିଲା, ଆଉ ଯେନ୍ଟା କି ଦୃଶ୍ୟଟା ବି ଅଛେ, ଆପଣମାନଙ୍କୁ ଆମେ ଦେଖେଇ ଦଉଛୁ ସବୁ ଟୋଟାଲି। ଆପଣମାନେ ଖାଲି ଭିଡିଓଟା ଦେଖିକରି ଲାଗି ରହୁନ୍, ଆପଣମାନେ ବି ଆସିବେ, ପୁରା ଏତେ ମସ୍ତ ଲାଗବା ଯେ ନାଇଁ କହନ୍। ଦେଖୁନ୍, ଜାଗାଟା ବି, ଏରିଆଟା ବି, ଆଉ ଏନ୍ତା ମନ୍ଦିର ମାନେ ବନିଛେ, ଆପଣମାନେ କେନ୍ସି ଜାଗାରେ ଦେଖି ନାଇଁ ଥିବେ, ଏନ୍ତା କଲର, ଏନ୍ତା ଡିଜାଇନ ସବୁ ମାନେ ବନିଛେ। ଠିକ୍ ଅଛେ, ଚାଲୁନ୍, ଭିଡିଓ ଲାଗି ରହୁନ୍, ଆଉ ବି ଆମେ ଆପଣମାନଙ୍କୁ ଦେଖାବାକେ ଯାଉଛୁ।